ସମସ୍ତଙ୍କୁ ମୋର୍ ଜୁହାର, ଜୟ ଜଗନ୍ନାଥ, ଜୟ ମା ସମଲେଇ। କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ଆପଣମାନେ ସମସ୍ତେ ବହୁତ ଭଲସେ ଥିବେ। ଆମେ ବି ଭଲ୍ ଅଛୁଁ। ଆଉ ଇଟା ସକାଲୁ ସକାଲୁ ଦେଖୁନ୍, ମୁଇଁ ଗାଧି ପାଧି କରି ପୁରା ରେଡି ହେଇଗଲିନ। ଆଉ ଇଟା ବାବୁ ଶୁଇଥିଲା, ମୁଇଁ ଇଟା ଗାଧି କରି ଥରେ କପଡ଼ା ଲତା କାଚି କରି ଆସିଥିଲି। ଆଉ ଫେର୍ ଇଟା ଦେଖୁନ୍, ଅଧା କାଚିଛେଁ ଆଉ ହେଟା ଅଧା ବୁତରେଇଛେଁ। ଏଜ୍ ପୁରା କାଚି କାଚି ପୁରା ଅଥା ହେଇଗଲି। କପଡ଼ା କାଚି କାଚି ମୋର୍ ଦିନ ପୁରା ଅଧା ସରି ଯାଇଛେ ବାଇଟେନ। ଆଉ ହଇରାଣ ବି ହେଇଗଲି, ଗୋଡ଼ ହାତ ପୁରା ବହୁତ ବି ଚିଆଲା। ବେଶୀ ଥଣ୍ଡା ପେନ୍ ହେଲେ ବେଶୀ ଗୋଡ଼ ହାତ ବି ଚିଉଛେ। ଆଉ ଇଟା ଦେଖୁନ୍, ମୁଇଁ ଅଧା କପଡ଼ା କାଚି କରି ଆନିକରି ଶୁଖେଇଥିଲି, ଫେର୍ ହେଟା ଚାପେ କାଚିଲି। ତାର୍ ପରେ ଫେର୍ ଥରେ ବୁତରେଇଥିଲି କାଚବାର୍ ଲାଗି। ବହୁତଟେ କପଡ଼ା ହେଇଯାଇଥିଲା କାଲିକା ନା କାଚି ବେଲା, ଆଜିକା ଫେର୍ କାଚବାର୍କେ ପଡ଼ଲା। ଆଉ ଦିନ ହେଇଯାଇଥିଲାନ ଶନିବାର। ଆଉ ଇଟା ଦେଖୁନ୍, କେତେ କପଡ଼ା ଲତା ମୁଇଁ ଆଜ୍ କାଚିଛେଁ। ଆଉ କପଡ଼ା ଲତା ଦିନେ ନାଇଁ କାଚବ ବେଲେ ଆରେ ଦିନ ତିନ୍ ଡଲା କପଡ଼ା ଲତା ଗଦା ହେଇଯିବା କାଚବାର୍ ଲାଗି। ତାର୍ ପରେ ଇଆଡ଼େ କପଡ଼ା କାଚି ସାଇଲି, ଠିକ୍ ବାବୁ ବି ଉଠଲା। ଇଟା ଦେଖୁନ୍, ବାବୁ ଆମର୍ ଉଠି ଯାଇଥିଲା। ତାହାକେ ଇଟା ଧରିକରି ଫେର୍ ତାହାକେ ଟିକେ ଦୁଆରେ ଇଟା ମୁଇଁ ବୁଲାଲି ଟିକେ ବାଇ। ଉଠଲେ ତ ଛୁଆମାନେ ନାଇଁ ରହନ୍, ଜାନିଥିବେ ଆପଣମାନେ ବି। ଟିକେ ପେଇ କଲେ ଆଉ ଟିକେ ବୁଲାଲେ ଫେର୍ ଭୁର୍ତିସନ୍ ଆଉ ଫେର୍ କଲେ କଲେ ଥାବେ ବସିକରି ଫେର୍ ଖେଲବେ। ଆଉ ଏଜକା ପାଗ୍ କେନ୍ତା କରିଛେ ଦେଖୁନ୍, ଖରା ବାଦଲ୍ ଏନ୍ତା ହିଁ କରୁଛେ। ଦେଖୁନ୍ କେନ୍ତା କରିଛେ ଯେ ବାଦଲ୍ ପୁରା ଇହାଦେ ଢାପି ନେଇଛେ। ଆଉ ଖରା ଟିକେ ଟିକେ ବି କରୁଥିଲା। ଦେଖୁନ୍ କେତେ ବଢ଼ିଆ ଦିଶୁଛେ। ଏଜ୍ ପାଗଟା ବଢ଼ିଆ କରିଛେ। ତାର୍ ପରେ ଅଧା ମୋର୍ ରନ୍ଧା ସରି ଯାଇଥିଲାନ, ଭାତ୍ ଦାଏଲ୍ ରାନ୍ଧି ନେଇଥିଲିନ। ଏଇଟା ଗୁଟେ ଆଡ଼େ କର୍ଲା ଭଜା ବସେଇଥିଲି, ଆଉ ଗୁଟେ ଆଡ଼େ ଏଇଟା ଭେଣ୍ଡି ଖଟା କରବାର୍ ଲାଗି ଭେଣ୍ଡିକେ ବି ସନ୍ତୁଲି ନଉଥିଲି। ତାର୍ ପରେ ଭେଣ୍ଡିକେ ଏଇଟା ସନ୍ତୁଲି କରି ରଖିନେଲି ଗୁଟେ ଜାଗାରେ। ଆଉ ତାର୍ ପରେ ଏଇଟା ମୁଇଁ ଦେଇନେଇଛେଁ ଏଥି ସୁରଷୋ ମସଲା ଆଉ ମିର୍ଚା ପାଉଡର, ହଲ୍ଦି ଆଉ ନୁନ୍ ଦେଇକରି ସବୁକେ ମୁଇଁ ଏଇଟା ସନ୍ତୁଲି ନଉଛେଁ। ପହେଲା ମସଲାକେ କଷି ନଉଛେଁ। ମସଲା କଷି ସାରିଲେ ତାର୍ ପରେ ମୁଇଁ ଏଥି ଦେମି ପାତଲ୍ଘଣ୍ଟା। ପାତଲ୍ଘଣ୍ଟା ଦେଇ ସାରିଲା ପରେ ତାର୍ ପରେ ଦେମି ସେଥି ମୁଇଁ ଭେଣ୍ଡିକେ। ଦେଖୁନ୍, ଏଇଟା ଆମର୍ ତେଲ୍ ବାହାରି ଗଲାନ ଉପରକେ। ଆଉ ଟିକେ ପେନ୍ ଦେଇକରି ମସଲାକେ କଷିନେଲି। ଆଉ ସୁରଷୋ ମସଲାକେ ବେଶୀ ଟାଇମ୍ କଷା ନାଇଁ ଲାଗେ। ବେଶୀ ଟାଇମ୍ କଷଲେ ସୁରଷୋ ମସଲା ଟିକେ ପିତା ଲାଗ୍ସି, ହେଥିଲାଗି ବେଶୀ ବେଲ୍ ନାଇଁ କଷଲେ ବି ଚଲସି ସୁରଷୋ ମସଲାକେ। ତ ଏଇଟା ଦେଖୁନ୍, ମୋର୍ ହେଇଗଲାନ ସୁରଷୋ ମସଲା। ଆଉ ଇହାଦେ ଯେନ୍ ଦେଶୀ ପାତଲ୍ଘଣ୍ଟା ମିଲୁଛେ, ଇଥି ଭେଣ୍ଡି ଖଟା କଲେ ବହୁତ ବଢ଼ିଆ ଲାଗୁଛେ। ତାର୍ ପରେ ମୁଇଁ ଦେଇନେଇଛେଁ ଏଥି ପାତଲ୍ଘଣ୍ଟାକେ। ପାତଲ୍ଘଣ୍ଟା ଦେଇକରି ଟିକେ ଢାପି ନେମି ଯେ ଜଲ୍ଦି ସେଟା ସିଝିଯିବା। ଆଉ ଦେଖୁନ୍, ମୋର୍ ପାତଲ୍ଘଣ୍ଟା ବି ସିଝିଗଲାନ। ପାତଲ୍ଘଣ୍ଟା ସିଝିଗଲା, ସେଟାକେ ଟିକେ। ଆଉ ଦେଖୁନ୍, ଆପଣମାନେ ଏଥି ଚାହିଁଲେ କଡି ଆଉ ହେଣ୍ଡୁଆ ବି ଲଗେଇ ପାରବେ। ଆଉ କଡି ହେଣ୍ଡୁଆ ଲଗାଲେ ଏଥି ଟେଷ୍ଟ ଆଉ ବି ବଢ଼ିଆ ଲାଗ୍ସି। ମୁଇଁ ବାକି ନାଇଁ ଥି, ଏଥିଲାଗି ମୁଇଁ ନାଇଁ ଦେଇନ। ଫେର୍ ସିଝିଥିବା କି ନାଇଁ ସିଝିଥିବା ବୋଲି ଆଉ ଥରେ ଏଟା ଟିକେ ଢାପି ନେଲି। ଢାପି ନେଲି କି ପୁରା ମସ୍ତ ଲୁଦୁଲୁଦା ହେଇକରି ପୁରା ସିଝି ଯାଇଛେ। ଦେଖୁନ୍, ତାର୍ପରେ ମୁଇଁ ସେଥିରେ ଦେଇନେମି ଭେଣ୍ଡିକେ, ଆଉ ଭେଣ୍ଡି ଦେଇକରି ସେଥିକେ ଟିକେ କଷମି ଫେର୍। ଆଉ ସୁରଷୋ ମସଲା ବେଶୀ କଷଲେ ଟିକେ ପିତା ଲାଗ୍ସି, ହେଥିଲାଗି ସୁରଷୋ ମସଲାକେ କମ୍ ଟାଇମ୍ ହିଁ କଷା ଲାଗ୍ସି, ବେଶୀ ଟାଇମ୍ ନାଇଁ କଷବେ। ତାର୍ପରେ ମୁଇଁ ଦେଇନେଲି ସେଥିରେ ଟିକେ ପେନ୍, ଅଧା ଗିନା ବି ହେବା ପେନ୍ ଦେଇନେଲି, ବେଶୀ ଝୋଲ୍ ନାଇଁ ରଖି। ଦେଖୁନ୍, ଇଟା ମୋର୍ ଫୁଟିଗଲାନ। ତାର୍ପରେ ମତେ ଟିକେ ଭୋକ୍ ଭୋକ୍ କଲା ବେଲେ ଇଆଡ଼େ ମୁଇଁ ବସେଇ ନେଇଥିଲି ମୋର୍ ଲାଗି ଗୁଟେ ପିଠା। ଟାଇମ୍ ହେଇଥିଲାନ 11 ବାଜି ଯାଇଥିଲାନ। ଇହାଦେ ବି ମୁଇଁ ସକାଲୁ ନାସ୍ତା ଖାଇଥିଲି ଏଜ୍ ଚୁଡ଼ା। ଆଉ ସକାଲୁ 7 ବଜେକେ ମୁଇଁ ଗାଧି ନଉଛେଁ ବେଲେ ଥରେ ନାସ୍ତା ଖାଇନଉଛେଁ ବେଲେ ହେଥିଲାଗି 11 ବାଜିଲେ ଫେର୍ ଭୋକ୍ କରିଛେ। ଚୁଡ଼ା ଆଉ ଚିନି ସାନଲାଟା ବେଲେ ଫେର୍ ଭୋକ୍ କରିଥିଲାନ ବେଲେ ଦେଖୁନ୍, ଫେର୍ ପିଠା ଖାଇବାର୍ ଲାଗି ଆନ୍ଲି। ଫେର୍ ମୁଇଁ ହେତେବେଲେ ମୁଇଁ ଗୁଟେ ପିଠା ଖାଇଲି ରାନ୍ଧି ସାଇଲି କି। ତାର୍ପରେ ରନ୍ଧା ବଢ଼ା ସରଲା। ଟାଇମ୍ ହେଇଥିଲାନ ଏଇଟା ମୁଇଁ ଖେଲା ବେଲ୍କେ 1:30 ବାଜି ଯାଇଥିଲାନ। ମୁଇଁ ଖେଲି 1:30 ବଜେକେ। ପିଠା ଖାଇନେଇଥିଲି 11 ବଜେକେ ବେଲେ ଫେର୍ ଭୋକ୍ ନାଇଁ କରିଥି। ତାର୍ପରେ 1:30 ବଜେକେ ଯା ଖେଲି ଭାତ୍। ଭାତ୍ ଖାଇ ସାରିଲି, ଖୁରିଗିନା ମାଜି ସାରିଲି। ଆଉ ଆପଣମାନଙ୍କର ସାଙ୍ଗେ ମୁଇଁ ଆଜ୍ ଗୁଟେ ମଡ଼ିଆର ରେସିପି ସେୟାର କରମି, ଭିଡ଼ିଓରେ କଣ୍ଟିନ୍ୟୁ ଥାଉନ୍। ଆଉ ଭଲ୍ ଲାଗଲେ ଗୁଟେ ଲାଇକ୍ କରବେ ଆଉ ଆପଣମାନଙ୍କର ଫ୍ୟାମିଲି ଫ୍ରେଣ୍ଡମାନଙ୍କର ସାଙ୍ଗେ ସେୟାର କରବେ। ଦେଖୁନ୍, ଇଟା ମୁଇଁ ବସେଇ ନେଇଛେଁ ପେନ୍, 2 ଗ୍ଲାସ୍ ବାଗିର୍ ହେବାର ପେନ୍ ବସେଇ ନେଇଛେଁ। ଆଉ ଦେଇ ନେଇଛେଁ ଏଥି ମୁଇଁ ଚିନି, 6-7 ଚାମଚ ହେବା ଚିନି ଦେଇ ନେଇଛେଁ। ଆଉ ଇଟା ପିଠଉକେ, ପିଠଉ ବଲସିନ, ସେ ଯେନ୍ ମଡ଼ିଆ ଥିରେ ଯେନ୍ ଗୁଲି କରି ରଖିଥିବେ ମଡ଼ିଆ, ଇଟା ସେନ୍ତା ଦାନା ଦାନା ବାଗିର୍ ମଡ଼ିଆ ଏ, ସେଟାକେ ମୁଇଁ ଗ୍ରାଇଣ୍ଡିଙ୍ଗ କରି କରି ବାଟିଥିଲି। ଆଉ ତାହାକେ ଫେର୍ ଛାନି କରି ତାର୍ କଦର୍ମାନଙ୍କୁ ମୁଇଁ ଅଲଗେଇ ନେଇଥିଲି। ଆଉ ପାଉଡର୍ରେ ବି କଲେ ହେସି, ବାକି ଇଥି କଲେ ବହୁତ ଟେଷ୍ଟ ଲାଗ୍ସି। ତ ଦେଖୁନ୍, ଇଥି ଦେଇନେବେ କି ପୁରା ଏନ୍ତା ଉଫଲି ହେବା, ଜତନି ଯେନ୍ତା ଘାଣ୍ଟସନ୍, ହେନ୍ତା ହିଁ ଇଟାକେ ଏକା ଘାଣ୍ଟବେ। ଆଉ ଯଦି ନା ଘାଣ୍ଟଲେ ତଲି ଲାଗିକରି ସେଟା କରେଇ ପୁରା ତଲ୍ ଆଡ଼କେ ପୁଡ଼ିଯିବା। ବେଲେ ଇଟା ଯେନ୍ତା ପିଠା ମଡ଼ା ବନାଲେ, କାକରା ପିଠା ବନାଲେ ଯେନ୍ତା ଘାଣ୍ଟସନ୍ ଅରୁଆ ଚଉଲର ପିଠଉକେ, ହେନ୍ତା ହିଁ ଏକା ଇଟାକେ ଘାଣ୍ଟବେ। ତ ଦେଖୁନ୍, ଇଟା ମୁଇଁ ଘାଣ୍ଟି ନଉଛେଁ। ଆଉ ନାଇଁ ଘାଣ୍ଟିଲେ ଲଟକି ବି ଯାଇଥିତା। ତ ମୁଇଁ ଇଟା ଘାଣ୍ଟି ନଉଛେଁ ଦେଖୁନ୍। ଆଉ ଇଟାକେ ଆମର୍ ଘରେ ସମସ୍ତେ ଖାଏସନ୍। ମୋର୍ ହଜବେଣ୍ଡ, ମୋର୍ ଦୁଇ ଛୁଆ ସମସ୍ତେ ପସନ୍ଦ କରସନ୍, ମତେ ବି ଭଲ୍ ଲାଗ୍ସି। ଆଉ ମଡ଼ିଆ ଖରା ମାସେ ପେଟ୍କେ ଥଣ୍ଡା ବି ରଖ୍ସି। ଖାଏବାର୍ କଥା ମଡ଼ିଆ ଠିକ୍ରି ବନେଇ କରି ବି। ଆଉ ଇଟା ମଡ଼ିଆ ଆଇସ୍କ୍ରିମ୍ ବି ଆମେ ବନାସୁଁ ବାବୁର୍ ଲାଗି। ଆଉ ଛୁଆମାନଙ୍କୁ ମଡ଼ିଆ ଠିକ୍ରି, ମଡ଼ିଆ ଆଇସ୍କ୍ରିମ୍ ଦେବ ବେଲେ ଭଲ୍ ବି ଏ ଆଉ ପେଟ୍କେ ଥଣ୍ଡା ବି ରଖ୍ସି। ଆଉ ଏଥି ଦେଖୁନ୍, ପେନ୍ ଟିକେ କମ୍ ପଡ଼ିଯାଇଥିଲା ମୋର୍ଟା, ବେଲେ ମୁଇଁ ଫେର୍ ଟିକେ ପେନ୍ ଦେଇନେଲି। ମଝିରେ ପେନ୍ ଦେଲେ ବି ହେସି, ବାକି ଦେଖୁନ୍, ଏଥି ମୋର୍ ଟିକେ କମ୍ ପଡ଼ିଯାଇଥିଲା ବେଲେ ମୁଇଁ ଫେର୍ ଟିକେ ପେନ୍ ଦେଇକରି ଫେର୍ ସେଟାକେ ଘାଣ୍ଟି ନଉଛେଁ। ଘାଣ୍ଟି ନେଲି, ପେନ୍ ଟିକେ ଦେଇନେଲି କି ବହୁତ୍ ବଢ଼ିଆ ହେଲା। ଆଉ ଏଟାକେ ଆପଣମାନେ ସେ ଯେନ୍ ଛୋଟ୍ ଛୋଟ୍ ଚାହା ଗ୍ଲାସ୍ ହେସି, ହେନ୍ତାଥି ବି ବନେଇ ପାରବେ ଆଇସ୍କ୍ରିମ୍ ବାଗିର୍, ଛୁଆମାନଙ୍କୁ ଦେଇ ବି ପାରବେ। ଇଟା ଖାଏବାର୍ ଲାଗି ବହୁତ୍ ଟେଷ୍ଟି ବି ଏ, ବହୁତ୍ ହେଲ୍ଦି ବି ଏ। ଦେଖୁନ୍, ଇଟା ଆମର୍ ହେଇଗଲା ମଡ଼ିଆର। ଇଟା ମୁଇଁ ଠିକ୍ରି ବନେଇ ନେଇଛେଁ, ଆଉ ସେ ଆଇସ୍କ୍ରିମ୍ ଖାଇମି ବୋଇଲେ ତାହେଲେ ଇଟା ଗିନାଥି ମୁଇଁ ବନେଇ ନେଇଛେଁ। ଅଧା ଘଣ୍ଟା ଯିବା କି ତାର୍ ପରେ ଏଥି ଫ୍ରିଜରେ ରଖିନେଲେ ବହୁତ୍ ବଢ଼ିଆ ହେଇଯାଏସି। ଆଉ ଫ୍ରିଜରେ ନାଇଁ ରଖିଲେ ବି ଭଲ୍ ହେସି। ତ ଦେଖୁନ୍, ଇଟା ଆମର୍ ହେଇଯାଇଥିଲାନ ମଡ଼ିଆ ଠିକ୍ରି। ତ ଇଟା କେତେ ବଢ଼ିଆ ଉସ୍କି ଅଛେ ଦେଖୁନ୍, ସବୁଆଡ଼େ ପୁରା ଛାଣି ନେଲାନ। ଇଟାକେ ଏନ୍ତା କାଟି ନେମା ଚକୁଥି ପିସ୍ ପିସ୍ କରି, କେକ୍ ବାଗିର୍ ପୁରା ଲାଗ୍ବା। ବହୁତ୍ ବଢ଼ିଆ, ବହୁତ୍ ବଢ଼ିଆ ବି ହେଇଥିଲା, ବହୁତ୍ ବଢ଼ିଆ ବି ଲାଗ୍ଲା। ମଡ଼ିଆର ରେସିପି ଆପଣମାନଙ୍କୁ କେନ୍ତା ଲାଗଲା, ପ୍ଲିଜ୍ କମେଣ୍ଟ କରି କରି ଜରୁର୍ ବତାବେ। ଭଲ୍ ଲାଗିଥିଲେ କମେଣ୍ଟଟେ କରବେ। ଆଉ ନୂଆ ହେଇକରି ଯେନ୍ମାନେ ମୋର୍ ଚ୍ୟାନେଲ୍ରେ ଅଛନ୍, ସବସ୍କ୍ରାଇବ୍ ନାଇଁ କରବାର୍ ବେଲେ ପ୍ଲିଜ୍ ଚ୍ୟାନେଲ୍କେ ଟିକେ ସବସ୍କ୍ରାଇବ୍ କରିନେବେ। ଆପଣମାନଙ୍କର ସପୋର୍ଟ ଦରକାର ଆଉ ଟିକେ, ଆଉ ଆପଣମାନଙ୍କର ସପୋର୍ଟ ଦ୍ୱାରା ହିଁ ଆମେ ଏତେ ଆଗ୍କେ ଯାଇପାରୁଛୁଁ। ତ ଦେଖୁନ୍, ଇଟା ଆମର୍ ପାଖର୍ ଘରେ ଗୁଟେ ଆନିଥିଲେ ରୂପ, ଛୋଟ୍ଟା, ତାର୍ ପଏଁକ୍ ବି ନାଇଁ ଆଙ୍କିରବାର୍ ତେଲ୍, ଚାଲି ନୁହେଁ ପାରବାର୍ ତେଲ୍। ବେଲେ ଦେଖୁନ୍, ତାହାକେ ସୋର୍ କରି କରି ମୁଇଁ ଇଟା ଗୁଟେ ମତେ ସୋର୍ ଲାଗଲା ମାଜା ଖାଏବାର୍ ଲାଗି। ତ ଇଟା ମୁଇଁ ବେର୍କେ ଗଲି, ଆମର୍ ବାରିଆଡ଼େ ମାୟା ଗଛ୍ ବି ଅଛେ, ଆପଣମାନେ ଦେଖିଥିବେ, ଭିଡ଼ିଓରେ ଦେଖେଇଥିଲି ଦିନେ। ତ ଇଟା ମାୟା ତୁଲି ଆନଲି, ତିନିଟା ପୁରା ଫଲିଥିଲା, ଆଉ ବି ଅଛେ ତେଲ୍, ଛୋଟ୍ ଛୋଟ୍ ହେଇଛେ, ବାକି ତିନିଟା ବତରି ଥିଲା ବେଲେ ଆନଲି। ଆଉ ମତେ ମାୟା ଖାଏବାର୍ ଲାଗି ବହୁତ୍ ଭଲ୍ ଲାଗ୍ସି, ସବୁବେଲେ ମୁଇଁ ହିଁ ମାୟା ଖାଏସି, ବହୁତ୍ ଭଲ୍ ଲାଗ୍ସି ମତେ ମାୟା ଖାଏବାର୍ ଲାଗି। ତ ଦେଖୁନ୍, ଇଟା ମୁଇଁ ତୁଲି ଆନଲି, ନୁନ୍ ଟିକେ ଦେଇକରି ଖେଲି। ଖେଇସାଇଲି କି ନାଇଁ ସାଇଲି, ଇଟା ଦେଖୁନ୍, 3:30 ହେଇଯାଇଥିଲାନ। 3:30କେ ଇଟା ଟିକେ ଟିକେ ପେନ୍ ଥିବଲା, ତାର୍ ପରେ 4 ବାଜିଲା କି ତ ବହୁତ୍ ବର୍ଷା ହେଲା। ଖରା ମାସେ ବି କେନ୍ତା ବର୍ଷା ହଉଛେ ଦେଖୁନ୍। ଆଉ ଯେନ୍ ମାସେ ଯେନ୍ତା ହେଇପାରଲା ହେନ୍ତା ହଉଛେ। ଖରା ମାସେ ବି ବର୍ଷା ହେଇଯାଉଛେ, ଲଘୁଚାପ ସବୁ ତ ମନୁଷ୍ ମାନଙ୍କୁ ଖେଲା। ତ ଦେଖୁନ୍, ଆଉ ମେଘ୍ ପେନ୍ ଏନ୍ତା କରବାର୍ ଲାଗି ସମକିରର୍ ପୁରା ବରି ପକା ବି ବହୁତ୍ ଲୋକର୍ ରହିଗଲାନ, ଧାନ୍ ସିଝା ବି ରହିଗଲାନ, ଏନ୍ତା ହିଁ ହଉଛେ। ଆଉ ବାବୁ ଦେଖୁନ୍ କେନ୍ତା କରୁଛେ ଯେ, କେନ୍ ଭିତରକେ ଢୁକି ଯାଇଛେ, ଇ ସବୁବେଲେ ଏନ୍ତା ହିଁ କରୁଥିସି। ଆଉ ସୋମ୍ ବେଟା ଇଟା ଶୁଇଥିଲା, ଉଠିଗଲାନ, ପେନ୍ ବର୍ଷୁଛେ, ଦେଖିକରି ସେ କାନୁଛେ। ଇଟା କାନୁଛେ ବେଲେ ସେ ଟିକେ ପେଇ ହେମି ବୋଲୁଥିଲା, ସେଥିର୍ଲାଗି ସେ କାନୁଛେ।